କେନ୍ତା ଅବସ୍ଥା ହେଇଛେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଇହାଦେ ନିକେ ବାଜିଛେ 8:15 ଆଡ଼େ ହେଲାନ। ଆଉ ମୁଇଁ ଇହାଦେ ଏଇଟା ବସିଥିଲି, ବେଲେ କାଲିର୍ ଭିଡ଼ିଓ ଏଡ଼ିଟିଂ କରୁଥିଲି, ବେଲେ ଭିଡ଼ିଓ ଷ୍ଟାର୍ଟ କରିଦେସି ବୋଇଲି, ଯେହେତୁ ଇଶା ନିନ, ବେଲେ ରିଶା ଶୁଇଛେ, କେନ୍ସି ବି ମୋମେଣ୍ଟ ଉଠିପାରେ। ବେଲେ ମୁଇଁ ଇଟା ଦେଖୁନ୍ ସକାଲୁ ସକାଲୁ କାମ୍ ଧାମ୍ ସବୁ ଖୁରିକିନା ପତର୍ ରଖାରଖି କଲି ସବୁ। ଆଉ ଇଟା ଟିକେ ମେହେନ୍ଦି ଲଗେଇଛେଁ, ମେହେନ୍ଦି ବେଲେ ଇଟା ଯେନ୍ ବେଦିକ୍ସର ଯେନ୍ ପ୍ୟାକ୍ ଆଏସି, ଏବେ ତ ତେଲ୍ ଆଉ ସାମ୍ପୁ ୟୁଜ୍ ନି କରବାର୍ ନ, ଷ୍ଟ୍ରେଟନିଂ କଲା ଦିନୁ। ଆଉ ତାର୍ ଯେନ୍ ହେୟାର୍ ପ୍ୟାକ୍ ଯେନ୍ ଆସୁଥିଲା ସେଟା କେତେ ଫିକ୍ମି ବୋଲିକି ଲଗେଇ ଦଉଛେଁ। ଆଉ ଏଥିରେ ପୁରାପୁରି ଫ୍ଲାକ୍ସ ସିଡ୍ସ, ତାପରେ ସେ ଅଏଲ୍, ମିସିଙ୍ଗା ପତର୍, ସବୁ ପ୍ରକାର ସବୁ ଅଛେ, ଦେଖିଦେଲି। ଆଉ ଭଲ୍ ବି ଲାଗ୍ସି, ବାଲ୍ ବହୁତ ସ୍ମୁଥ୍ ଲାଗ୍ସି। ବେଲେ ହେଥିର୍ ଲାଗି ଏଇଟା ଲଗେଇଛେଁ, ଟିକେ ଶୁଖୁ ବୋଲିକିରି ଅଟକିଛେଁ, ଟିକେ ଶୁଖିଗଲେ ଗାଧମି। ଆଉ ଇଶା ତ ନିନ, ଇଶା ଟିଟଲାଗଡ଼, ବେଲେ ସିଆଡ଼େ ଶୁଇଛେ ଗେଷ୍ଟ ରୁମ୍ରେ, ବେଲେ ବାଇଚାନ୍ସ ଉଠିଯିବା ବୋଲିକିରି ମଝିରେ ମଝିରେ ଯାଇକିରି ଦେଖୁଛେଁ। ହେଥିର୍ ଲାଗି ଜଲ୍ଦି ଜଲ୍ଦି ଗାଧିକରି ପୂଜା ପୂଜି ସାରି ଦେସି ବୋଲିକିରି ଭାବୁଥିଲି। ଏମାନେ ବି ଇଆଡ଼େ ସକାଲୁ ଗଲେନ। ଆଉ ନିକେ ଇଶା ନିନ ଯେ ପୁରା ଖାଲି ଖାଲି ଲାଗୁଛେ ଘର୍। ନି କହୁନ, ପୁରା କେତେ କାମ୍ ମୋର୍ କରିଦଉଥିଲା, କପଡ଼ା ଶୁଖାବାର୍ ନୁ ଆରମ୍ଭ କରିକି ଖଟ୍ ଖୁଟା ଝରା ଝରି ସବୁ। ଆଉ ତାର୍ ତ ରନ୍ଧାବଢ଼ା ନିଜେ କରିକି ନିଜେ ତାର୍ ଖାଏସି, ଖାନା ପିନାର ବି ଟେନସନ୍ ନାଇନ। ତାପରେ ଇହାଦେ ସେ ଆଦ୍ୟା ସାଙ୍ଗେ ସେନେ ମଜା କରୁଛନ୍ ଦୁଇ ଲୋକ। ଆଉ ଇହାଦେ ରିଶା ଏକଲା ହେଇଛେ, କାଲି ପୁରାପୁରି କାନ୍ଦି କାନ୍ଦି ଅଥା। ଆଉ ଦିଦି ଛାଡ଼ି ପଲାଲା, ଦିଦି ଛାଡ଼ି ପଲାଲା ବୋଲିକିରି ରାତି ଯାକର୍ ତାର୍ ବାପାକେ ଘାଏ, ତାର୍ ମାମାକେ ଘାଏ, ସମକୁ ଘାଏ ଘାଏ କହୁଛେ। ଆଉ କାଲି ହେଟା ଯାଇକରି ପୁରା ଟାୟାର୍ଡ ବି, କେନ୍କେ ଗୁଟେ ଗଲେ ଦେଖିବେ ଟାୟାର୍ଡ ଲାଗିଯାଏସି। ଆଉ ଗରମ ଦେଖୁନ୍ କେତେ ଗରମ ହଉଛି ଯେ ପୁରା ପାଗଲ ହେଇଯିବେ ପୁରା। ଏନ୍ତା ଗରମ ଯେ ନି କହନ। ତ ଚାଲୁନ୍, ମୁଇଁ ଟିକେ କାମ୍ ଧାମ୍ ସାରସି, ଗଧା ଗୁଧି ଟିକେ ସାରସି, ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ରିଶା ଉଠବାର୍ ଆଗରୁ ନିକେ ଗାଧି କରି ପୂଜା ପୂଜି ଟିକେ ସାରି ଦେସି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ସକାଲୁ ନିକେ ଇହାଦେ ଇଟା ବେଲେ 8, 8:30 ଭଲିଆ ହେଇଛେ, ଆଉ ଟିକେ ଟିକେ ବାଦଲ କରୁଛେ ଆଜି। ବାକି ଯେନ୍ ଗରମ ଲାଗୁଛେ, ଭଗବାନ, କେଭେ ବର୍ଷା ଦିନ ଆଏବା ଯେ କିଏ ଜାନେ। ଦେଖୁନ୍ ବାଦଲ, ଇହାଦେ ବାଦଲ କରୁଛେ, ଆର୍ ଘଣ୍ଟେ ଗଲେ ପୁରାପୁରି ପ୍ରଚଣ୍ଡ ଖରା ହେଇଯିବା। ଟିକେ ଯେନ୍ ମଝିରେ ମଝିରେ ବର୍ଷା ପଡ଼ିଗଲା, ଦେଖୁନ୍ ସବୁ ଗଛ୍ ଖୁଟ୍ ସବୁ ଗ୍ରୀନ୍ ଗ୍ରୀନ୍, ସବୁ ଶାଗୁଆ ହେଇଯାଇଛେ। ଆମର୍ ଫୁଲ୍ ମାନେ ବି ଏଇଟା ମାନେ ସବୁ କେନ୍ତା ମୁରକୁଟିଲା ଭଲିଆ ପତର୍ ହେଇଥିଲା, ବାକି ଫେର୍ ଭଲ୍ ଭଲ୍ ପତର୍ ମାନେ ଆସିଗଲାନ। ସବୁଥିରେ ଭଲସେ ଏ ଫୁଲ୍ ମାନେ ବି ଭଲସେ ଫୁଟୁନି ଥାଇ, ସବୁ ଭଲ୍ ଭଲ୍ ପତର୍ ଆସିଗଲାନ ଏଟା। ବର୍ଷା ଦିନ ହେଲେ ଫେର୍ ଘେ ଗଛ୍ ମାନେ ଜଗାମା ଆଉ। ଏ ତଲେ ତଲେ ପାଏନ୍ ଦେଇ ଦେସନ୍, ଆରେ ଉପର୍ ଗଛ୍ ମାନେ ସବୁ ମରି ଯାଏସି। ଏଇଟା ଗୁଟେ ମରିଗଲା। ମନି ପ୍ଲାଣ୍ଟ ଗଛ୍ ମାନେ ବି ଶୁଖି ଆସ୍ଲାନ ଖରା ଲାଗି। ତ ଇଟା ଦେଖୁନ୍, ଇଟା ମୁଇଁ ଗାଧି ପାଧି ସାଇଲି, ରିଶାକେ ଇଟା ଉଠଉଥିଲି। ଆଉ ମୁଡ୍ ମୁଡା ଛଡ଼ାଲା କି ଟିକେ ଭଲ୍ ଲାଗଲା ଏତେ ଗରମରେ। ଆଉ ଟିକେ ବି 2-4 ଦିନ ନିକେ ନି ଛଡ଼ାଲେ ମୁଡ୍ ପୁରା ହେନ୍ତେ ହିଁ ବି ମୁଡ୍ ତେଲିଆ ହେଇଯାଏସି ବିନା ତେଲ୍ ମାଖି କରି। ଆର୍ ପୁରାପୁରି ଅସ୍କର ଦିଶି ଯାଏସି ମୁହଁ। ଆଉ ଏଟା ମୁଇଁ ତ ହେୟାର୍ ପ୍ୟାକ୍ ଏକା ଲଗାଲି। ଆଉ ନିକେ ବାରମ୍ବାର ସେ ପୁରା ବ୍ରାଇଟନେସ୍ ବହୁତ ଜୋର୍ ହେଉଥିଲା, ନିକେ ମୁଇଁ ଇଟା ରିସ୍ମି ହେଇକିରି ନିକେ ପୁରା ତ କମଉଛେଁ, ବଢ଼ଉଛେଁ, କମଉଛେଁ, ବଢ଼ଉଛେଁ। ଫୋନ୍ ନିକେ ବର୍ଷେନୁ 2 ବରସ୍ ବି ନି ଯିବାର୍, ଯେନ୍ତା ବି ଫୋନ୍ ଘିନ, ଯେତେ ଲାଖ୍‌ର ଫୋନ୍ ଘିନଲେ ବି। ଆଉ ଆଜି ନିକେ ଏନ୍ତା ବଡ଼୍ ଗୁଟେ ଅଘଟନ୍ ହେଇଛେ ଯେ ଆପଣମାନଙ୍କୁ ମୁଇଁ କାଣା କହେମି। ଆଉ ଦେଖିପାରୁଥିବେ କାଣା ଅବସ୍ଥା ହେଇଛେ। ଆଜି ଆମର୍ ପ୍ରେସର୍ କୁକର୍ ପୁରାପୁରି ଫାଟିଗଲା। ଆଉ ଇ ତଲ୍ ଯାକର୍ ସବୁ ପୁରା ଦାଏଲ୍ ପଡ଼ିଥିଲା। ଆରୁ ନିକେ ଆଉ ନାନୀର ବାର୍ଥଡେ ଥିଲା ଆଜି, ଆଉ ନାନୀର ବାର୍ଥଡେ ଥିଲା, ଆର୍ ନାନୀର ବାର୍ଥଡେ ଦିନେ ଏକା ପୁରା ତାକର୍ ସାଙ୍ଗେ ଏତେ ବଡ଼୍ ଅଘଟନ୍ ଯେ ପୁରା ସବୁଆଡ଼େ ଫୁଟକା ହେଇଯାଇଛେ। ପୁରା କାଣା କହେମି, ଯେନ୍ ସିଚୁଏସନ୍ ପୁରାପୁରି ସେନେ ପୁରା ଠିଆ ଉଠି ଦେଖିକରି ପୁରା ରଡ଼ଲେ। ମୁଇଁ ଡାଇନିଂ ଟେବୁଲ୍ ଠାନେ ତୁନ୍ ଶାଗ୍ କାଟୁଥିଲି, ବେଲେ ପଲଛ ପରେ ସେ ମଠିଆର ପାଏନ୍ ନେଇକରି ନିକେ ପୁରା ତାକର୍ ଦିହେଁ ପୁରା ଗୁଟେ ମଠିଆ ପାଏନ୍ ରୁକିଦେଲେ, ବରଫ ଦେଇକରି ପୁରା, ତଥାପି ବି ନି ଭଲ୍ ଲାଗ୍ଲା। ଏଇଟା ଅବସ୍ଥା ଦେଖିପାରୁଥିବେ। ଆଉ ଏବେ ସେ ସିଲଭର ଏକ୍ସ ଦେଇ ଦୁଆ କରି ପୁରା ଏସି ରୁମ୍‌ରେ ନିକେ ପୁରା ମେଲା ହେଇକରି ଅଛନ୍। ପୁରା ତାକର୍ କାନ୍ଧ ଏରିଆ ନିକେ ସବୁ ପୁରା ପୁଡ଼ି ଯାଇଛେ। ବେଲେ ସେ ହେଟା ଅଛନ୍ ଆଉ ମା ବି ହେଟା ତାକର୍ ଆସିଛନ୍। ଆଉ ଏଇଟା ମୁଇଁ ସବୁ ରନ୍ଧା ବଢ଼ା ଫେର୍ ଏଇଟା କରୁଛେଁ। ଆଉ ତାଙ୍କର୍ ଲାଗି ଏଇଟା ପଖାଲ୍, ଭଜା କରିଦେଲି, ଶାଗ୍ କରିଦେଲି, ଜହ୍ନି ସନ୍ତଲା ଆଉ ଦାଏଲ୍। ଆଉ କିଛି ବି ଆଉ ନି କରିନ। ଆଉ ହେଟା ବଡ଼ି, ଲିଆ ବଡ଼ି ଟିକେ ଛାନି ଦେଇଛେଁ। ବେଲେ ଏଇଟା ରନ୍ଧା ବଢ଼ା କରୁଛେଁ ଆଉ ପୁରା ସଫା ସୁତର୍ ନି କରବାର୍ ତାଲି, ତଲ୍ ଖାଲି ଧୁଇଛେଁ, ହେଟା ତଲ୍ ସବୁଆଡ଼େ ପୁରାପୁରି ପାଏନ୍ ଦାଏଲ୍ ସବୁ ହେଇଗଲା। ଆଉ ନିକେ ଆଜି ପୁରା ଏନ୍ତା ଗୁଟେ ଖରାପ୍ ଦିନ୍ଟେ ଥିଲା ଯେ ନି କହୁନ। ବାର୍ଥଡେ ମନାମୁ ବୋଲିକି କେତେ କାଣା ଭାବିଥିଲୁ, ବାକି ସଖାଲୁ ସଖାଲୁ ଏକା ଏନ୍ତା ହେବା ବୋଲିକିରି ଭାବି ବି ନି ଥାଇ। ଦେଖୁନ୍, ରନ୍ଧା ବଢ଼ା ସାରଲିନ। ଆଉ ଏଇଟା ଚିପ୍ସ କରିଦେଲିନ, ଜହ୍ନି ସନ୍ତଲା ବଡ଼ି ଦେଇକରି, ଗୁରସ୍ ଦେଇକରି କରିଦେଇଛେଁ। ହେଟା ଆଲୁ ଭଜା, ଏଇଟା ବଡ଼ି, ଦାଏଲ୍, ଶାଗ୍, ଆଉ ଏଇଟା ତାଙ୍କର୍ ଲାଗି ପଖାଲ୍। ଆଉ ସବୁ ଗ୍ୟାସ୍ ଫ୍ୟାସ୍ ସବୁ ସଫା କରିଦେଲିନ, ତଲ୍ ଉପର୍ ସବୁ। ଆଉ ଇହାଦେ ଯାଉଛେଁ, ଏଟା ରିଶାକେ ଗୁଧାବାର୍ ବି ଅଛେ। କାଲି ସକାଲେ ପଲାବ କେଁ? ସର୍ଜରୀ ବାଲା ନିକେ କେନ୍ ହବ, ଦାଦା କହିଦେଲେ ନ ତାଙ୍କର ଡକ୍ଟରକେ, ହେଲା। ଆଜି ନିକେ ନାନୀର୍ ଜନମଦିନ୍ ଥିଲା, ଜନମଦିନ୍ ଥିଲା ଆରୁ ନିକେ ଆଜି ଏକା ଏନ୍ତା ହେବାର୍ ଥିଲା। ଦେଖୁନ୍ ତ, ପୁରା କାଣା ଭାବଲେ କାଣା ହେସି ନିକେ, ପୁରା କିଛି ବି ବୁଝି ନି ପାରୁନ୍। ଏତେ ଆଜି ପୁରା ଦିନଟା ଖରାପ୍ ଥିଲା ଯେ ନିକେ, ପୁରା ଦେଖଲେ ବିଚିରିକେ ଗୁଲଗୁଲା ଲାଗିଯାଉଛେ ପୁରା। ସେ ହେଟା ନିକେ ବୋଇଲେ ଡକ୍ଟରଙ୍କୁ ପଚରେଇ କରି ହେଟା ଇଞ୍ଜେକ୍ସନ୍ ଲେଖି ଦେଇଛନ୍। ଇଞ୍ଜେକ୍ସନ୍ ଜଣେ ଆସିକରି ହେଟା ଘରେ ଦେଲେ, ଯେହେତୁ ଏତେ ଗରମରେ କେନ୍ ଡକ୍ଟର ନିକେ ଯିବାର ଅବସ୍ଥାରେ ବି ନାଇନ। ଦେଖୁଛୁ, ଇହାଦେ ସବୁଆଡ଼େ ଟିକେ ହେଟା ଫୁଟକା ହେଇଯାଇଛେ, ମୁଇଁ ଆପଣମାନଙ୍କୁ ଦେଖେଇ ନି ପାରେ ହେଟା। ମାନେ ଇହାଦେ ପୁରାପୁରି ସେ ମେଲା ଦିହିରେ ପୁରା ଅଛନ୍ ଏସି ତଲେ ଥଣ୍ଡାରେ, ଆଉ ଇଞ୍ଜେକ୍ସନ୍ ଦେଲେ କେନ୍ ଶୋଇ ପଡ଼ଲେନ। ଏଟା ଉପରକେ ଆସଲିନ ରିଶାକେ ଗୁଧାବାର୍ ଲାଗି, ଆଉ ଗୁଧା ଗୁଧି କରିକିରି ଖୁଆ ଖୁଇ କରମି। ବେଲେ ଯଦି ସନ୍ଧ୍ୟା ତକ୍ ଯଦି ଭଲ୍ ନାଇଁ ଲାଗ୍ବା କିନି, ବେଲେ ଡକ୍ଟର ନିକେ ଦେଖାମୁ। ଆଉ ଏଇଟା ସର୍ଜରୀ ବାଲାକେ ଦେଖାବାକେ ପଡ଼ବା। ପୁରାପୁରି ଇ ଜାଗା ମାନେ ସବୁ ପୁରା ଫୁଟକା ହେଇଯାଇଛେ। ବେଲେ ଦେଖୁନ୍, ଇଟା ଏନ୍ତା ଆମେ ଶାଢ଼ୀ ପିନ୍ଧୁଛୁ, ଯେତେଲେ ଦିହିକେ ଆସିଛେ ସେ ଡାଏଲ୍ଟା, ନାନୀ କାଣା କରିଛନ୍, ଜବରଦସ୍ତି ଖୁଲି ଦେଇଛନ୍, ଗ୍ୟାସ୍ ନାଇଁ ଯାଇଥେ ତାଲି, ନେଲେ ସିଟି ନି ବାହାରି କି କିଛି ବି ନି। ସେଥିର୍ ଲାଗି ପୁରା ଉଛଲି ଆଇଲା, ଉଛଲି ଆଇଲା, ଇ ଏରିଆରେ ସବୁ ପଡ଼ିଗଲା। ବେଲେ ଯେତେ ବି ବ୍ଲାଉଜ୍ ଥିଲା ତ ସେଟା ଟିକେ କଭର୍ ହେଲେ କରିଦେଲା, ବାକି ଇ ମେଲା ଜାଗା ମାନକୁ ବେଶୀ ଟିକେ ଏଟା ଫୁଟକା ହେଇଯାଇଛେ। ଫୁଟକା କାଣା, ପୁରା ଫୁଟକା ଫାଟି ଯାଇଛେ ନ, ଫାଟି କରି ପୁରାପୁରି ସେ ଚମଡ଼ା ଦିଶିଗଲେ କେନ୍ତା ହେସି କି ପୁରା ହେନ୍ତା ହେଇଯାଇଛେ ପୁରା। ବେଲେ ଇହାଦେ ପୁରା ଥଣ୍ଡାରେ ଅଛନ୍, ଆଉ ହେଟା ମେଡ଼ିସିନ୍ ଦେଲାକେ ଆରାମରେ ଶୁଇଛନ୍, ଇଞ୍ଜେକ୍ସନ୍ ଦେଲାକେ। ଆଉ ଏଟା ମୁଇଁ ଆସ୍ଲିନ, ରନ୍ଧା ଘରେ ଦେଖୁନ୍ କେନ୍ତା ଗରମ ଲାଗୁଛେ, ଏଟା କିନ୍ତୁ ଗୁଧେଇ ଯାଉଛେ। ଆଜି ଦିନଟେ ପୁରାପୁରି ଏତେ ଖରାପ ଗଲା, ପୁରା ବହୁତ ଖରାପ ଲାଗୁଛେ ପୁରାପୁରି, ନି କହୁନ ପୁରା। ଆଉ ଦେଖିବେ, ଯଦି ଆମକୁ ଟିକେ ଯଦି ରୁଟି କଲା ବେଲେ ଗ୍ୟାସ୍ ଟିକେ ହାତକେ ପଲେଇ ଆଇଲେ କେତେ ଜଲାସି। ମାନେ ଭାବୁନ୍ ପୁରା ଏତ୍କି କେନ୍ତା ଲାଗୁଥିବା। ବାକି ଇଟା ପୁରା ଖରା ଦିନ ବେଲେ ହେନ୍ତେ ହିଁ ଆମକୁ ପୁରା ପାଗଲ ଲାଗିଯାଉଛେ, ପୁରା ଜଲା ପୁଡ଼ା ଭଳିଆ ଲାଗୁଛେ ଦିହି। ଆଉ ପୁରା ସେଟା ସେ ଟାଇମ୍ରେ କେନ୍ତା ସିଚୁଏସନ୍ ଥିବା ଭାବୁନ୍। ପୁରା ରନ୍ଧା ଘର ସାରା ପୁରା ପାଏନ୍ ରୁକିଦେଲି, ମଠିଆର ପାଏନ୍ ନେଇକରି, ଆରୁ ପୁରା ଦାଏଲ୍ ଜୁଲି ତ ପୁରା ଘର ଯାକର ସବୁଆଡ଼େ ହେଇଯାଇଥିଲା। ତଥାପି ବି ସେ ବରଫ ଦେଲାକେ ସାଙ୍ଗେ ସାଙ୍ଗ ପୁରା ଫୁଟକା ହେଇକରି ପୁରା ଫାଟିଗଲା ପୁରା। ବେଲେ ମୁଇଁ ଯାଉଛେଁ, ରିଶାକେ ଗୁଧାମି ଯାଉଛେଁ, ଭିତରେ ଆଡ଼େ ମୋବାଇଲ୍ ଲଗେଇ ଦେଇଛେଁ ଯେ ଦେଖୁଛେ। ତଲେ ସମସ୍ତେ ଖାଇସାଇଲେ, ତାପରେ ଏଇଟା ଖାନା ଉପରକେ ଆନଲି, ଆମେ ଦୁଇ ଲୋକ ଖାଇଲୁନ, ରିଶାକେ ଖୁଆଲି। ଆଉ ଖାଇସାରିଲା ପରେ ଏଇଟା ମୁଇଁ ବ୍ଲାକ୍ କଫି ଟିକେ ପିଉଛେଁ। ଆଉ ଏଇଟା କଫି ଏକା, ଆଉ ଏଇଟା ଗୁଟେ ପୁରା ଅଧା ଲିଟର ପାଏନ୍ ଧରସି କିନି ଇଥିରେ, ବେଲେ ନିକେ ଦୁଇ ପ୍ୟାକେଟ୍ କଫି ପକେଇ ଦେସି ଆଉ ଥରେକେ ପିଇ ଦେସି, ଆଉ ଟିକେ ଟିକେ କେତେ ପିଇମି ବୋଲିକିରି, ଆଉ ପୁରାପୁରି ଅଧା ଲିଟର ଥରେକେ କଫି ପିଇ ଦେସି। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍, ଇହାଦେ 6:15, 6:20 ବେଲେ 6:30 ଆଡ଼େ ହେଇଗଲାନ। ଆଉ ନାନୀର ଅବସ୍ଥା ଦେଖିପାରୁଥିବେ କେନ୍ତା ହେଇ ଅଛନ୍ ଯେ ମୁଇଁ ତ ଦେଖେଇ ନି ପାରେ। ଆଉ ସେ ଟାଇମ୍ରେ ଭିଡ଼ିଓ କାଣା ବନାବେ, ଯେନ୍ ସିଚୁଏସନ୍ ମୁଡ଼୍ ଆର୍ କିଛି କାମ୍ ନି ଦଉଥାଇନ ପୁରାପୁରି। ଏନ୍ତା ବି ହେସି। ଆଉ ଥରେ ବି ଘାଏ ତାକର୍ ସାଙ୍ଗେ ଏନ୍ତା ହେଇଥିଲା, ଭାତ୍ ବି ଦିହେଁ ଏନ୍ତା ଗାଲୁଥିଲି ଆଉ ଦିହେଁ ପଡ଼ିଯାଇଥିଲା। ଆଉ ସେ ବି ପୁରା ହେନ୍ତା ପୁରା ଦିହି ଯାକର୍ ସବୁ ପୁରା ପୁଡ଼ି ଯାଇଥିଲେ ନାନୀ। ହେଟା ମୋର୍ ବୋଇଲେ ଇଶା ସାନ୍ଟେ ଥିଲା, ବିହାର ନୂଆ ନୂଆ ଏନ୍ତା 3-4 ବରଷ ହଉଥିଲା। ଆରୁ ତାପରେ ଏଇଟା ଡକ୍ଟର ନିକେ ଏଇଟା ଆସୁଥିଲୁ ନ, ଏଇଟା ସର୍ଜରୀ ବାଲା ଡକ୍ଟର ନିକେ ଆସିଛୁ ଏଇଟା। ଆଉ ଦେଖୁନ୍ କେତେ କଷ୍ଟ ହଉଛେ ଖରା ଦିନ ବୋଲିକିରି, ଆଉ ଜଲ୍ଦି ମେଡ଼ିସିନ୍ ପତର୍ ଦେଇଦେଲେ ନିକେ ଜଲ୍ଦି ଶୁଖିଗଲେ ଭଲ୍ ଲାଗ୍ବା। ଆଉ ଏଇଟା ଫେର୍ ଦେଖେଇ ଦୁଖା କରି ଫେର୍ ଏଇଟା ଘରକେ ଯାଉଛୁ ନ। ଏଇଟା ମାନେ ଇଞ୍ଜେକ୍ସନ୍ ହେନେ ବି ଗୁଟେ ଇଞ୍ଜେକ୍ସନ୍ ଦେଲେ ଆଉ ହାଇ ପାୱାର ଆଣ୍ଟିବାୟୋଟିକ୍ ମେଡ଼ିସିନ୍ ଦେଇଛନ୍। ଏଇଟା 2 ଦିନ ଭିତରେ ଶୁଖିଯିବା, କିଛି ନାଇଁ ବୋଲିକିରି କହେଲେ। ଆଉ ବେଲେ ଯେନ୍ ଜଲୁଛେଟା ସେଟା ଯଦି କମିଗଲେ ବି ନିକେ ଏସି ତଲେ ରହିଲେ ବି ସେଟା ଭଲ୍ ଲାଗତା। ଆଉ ଏ ଜଲାବାଟା ଖରା ଦିନ କିନି ବେଲେ ବେଶୀ ଝାଲ୍ ହଉଛେ, ବେଲେ ବେଶୀ ପ୍ରୋବ୍ଲେମ୍ ହଉଛେ। ଆଉ ରାତିରେ ଆଉ କିଛି ବି ରନ୍ଧା ବଢ଼ା କାଣା ମନ୍ ଲାଗୁଛେ କରବାର୍ ଲାଗି, ଏଇଟା ସନ୍ତଲା କରିଦେଇଛେଁ। ମାମା ରେ, ଏଟା ଖାଇବ କେଁ ବେଟା ବଡ଼ି? ଗୁଟେ ନେ, ଗୁଟେ ନେ, ଗୁଟେ ନେ। ଦେମି ର, ଅଟ୍କ ଦେମି ର। ସେଦିନ ଯେନ୍ ବଡ଼ି ପକେଇଥିଲୁ, ଆଉ କେତେ ମସ୍ତ ହେଇଛେ ଦେଖୁନ୍। ମାମା ନାଇଁ ପିନ୍ଧନ୍, ମାମ୍ କରସନ୍। ଖାଇ ଦେଖ ତ। ଆଉ ଦେଖୁନ୍, ଏଇଟା ସନ୍ତଲା ତ ହେଇଗଲାନ, ସନ୍ତଲା ବନେଇଛେଁ। ଆଉ ଏଇଟା ହେଲ୍ଦି। ଆପଣମାନେ ଦେଖିକରି କେନ୍ତା ଲାଗୁଥିବା କିଏ ନାଇଁ ଭାବୁଥିବେ, ବାକି ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଇଆଡ଼େ ଭେଣ୍ଡି ଭଜା ବସେଇଛେଁ ବାପାର୍ ଲାଗି ଟିକେ। ଢାପି ଦେଇଛେଁ ଜଲ୍ଦି ସିଝବା ବୋଲିକି। ରୁଟି ବି କରି ସାରିଲିନ, ତ ସବୁ ରନ୍ଧା ବଢ଼ା ସରିଲା। ଆଉ ସବୁ କାମ୍ ଧାମ୍ ସାରିଲିନ, ଆଉ ସମସ୍ତେ ହେଟା ଖାଇସାରିଲେନ। ଦୁହି ମା ହାଡ଼େ ପଖାଲ୍ ଖାଉଛନ୍। ଆଉ ବାପା ନାନୀ ପହେଲା ଖାଇଲେ ହେଟା, ମେଡିସିନ୍ ଖାଇଲେନ, ବାକି ସମସ୍ତେ ଖାଇସାରିଲେନ। ଆଉ ଏଇଟା ଆମର୍ ଦୁଇ ଲୋକର୍ ଲାଗି ଖାଇବାରଟା ଉପରକେ ନେଇକରି ଯାଉଛେଁ, ରୁଟି ଆଉ ସନ୍ତଲା। ଆଉ ଦେଖୁନ୍, ଇଆଡ଼େ ଏଇଟା ଦୁଇ ଲୋକ ଖାଉଛନ୍, ଦୁହି ମା ଖାଉଛନ୍ ପଖାଲ୍, ବାକି ଦାଦା ବି ଖାଇଲେ ପଖାଲ୍, ବାକି ସମସ୍ତେ ରୁଟି ଖାଇଲେ। ଆଉ ଏଇଟା ଆଦ୍ୟା ଆରୁ ଇଶା ଭିଡ଼ିଓ ପଠେଇଛନ୍ ସେନେ, ଇମାନେ ଏଇଟା ମଜା କରୁଛନ୍। ଇଶା କହୁଥିଲା ପଲେଇ ଆସ୍ମି କେଁ ମା ବଏଲା ଯେ, ମୁଇଁ ତ କେଭେ ତ ଯାଇନି, ରହ 2-4 ଦିନ୍, ଆଉ ନାନୀ ଠିକ୍ ଅଛନ୍ ବୋଲିକରି କହେଲି ହେଟା। ଆଉ ଏଇଟା ଇମାନେ ବାଥରୁମ୍ରେ କାଁ କାଣା ଏଇଟା ବନଉଛନ୍ ଯେ ନିକେଁ ଏଇଟା ଝୁନି ଭିଡ଼ିଓ ବନଉଥିଲା। ମୁଇଁ ତାହାକେ କହିଥିଲି, ଆଉ ଭିଡ଼ିଓ ମାନେ ଟିକେ ଟିକେ ପଠାବୁ, କାଣା କାଣା ନାଟ୍ କରୁଛନ୍ ହେନେ ଯେ, ଆଉ ମୁଇଁ ଛାଡ଼ମି ବୋଲିଥିଲି ଯେ ନିକେଁ ଏଇଟା ପଠେଇଛେ। ଆଉ ଆଗକେ ଯଦି ଭିଡ଼ିଓ ଯଦି ପଠାବା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିମି। ଇମାନେ ଏଇଟା ମଜା କରୁଛନ୍। ତ ବାଏ ବାଏ, ଗୁଡ୍ ନାଇଟ୍।